ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆସୁନ୍, ଆପଣମାନକେ ମୁଇଁ ଦେଖାମି ଆମର୍ ପଡ଼ାର ଏଇଟା ଦୃଶ୍ୟ, ଆମର୍ ଗାଁର ଏଟା ଉପରେ ଅଛେଁ ମୁଇଁ। ଏଇଟା ଆମର୍ ଦାଦା ଘର ସ୍ଲାବ୍ ଉପରେ। ଦେଖୁନ୍, ଆପଣମାନକେ ଦେଖଉଛେଁ। ତ ଇଟା ଦେଖୁନ୍, ମୁଇଁ ସ୍ଲାବ୍ ଉପରେ ଅଛେଁ, ଆମର୍ ଦାଦା ଘର୍ ଉପରେ। ଆଉ ଇଟା ଦେଖୁନ୍, ଆମର୍ ଗାଁର ଦୃଶ୍ୟ ଦେଖଉଛେଁ। ଇଟା ଆମର୍ ପଡ଼ାରେ ଯେନ୍ଟା ଅଛେ ପାଖେ, ଏଟା ଆମର୍ ଜଗନ୍ନାଥ ମନ୍ଦିରଟା, ଇଟା ଧନିଶାଲ୍ ଅଛେ। ଇଆଡ଼କେ ଆମର୍ ପଡ଼ା, ଇଟା ଯେନ୍ଟା ଦେଖୁଥିବେ ଆମର୍ ପଡ଼ା। ଆଉ ଇଟା ବ୍ୟାକ୍ ସାଇଡ୍ କେ ଦେଖଉଛେଁ, ଦେଖୁନ୍, ବନ୍ଧ ଗୁଟେ ହେଟା ଥିଲା, ପେନ୍ ଶୁଖି ଗଲାନା। ଆଉ ଇଆଡ଼କେ ଦେଖୁନ୍, ଆମର୍ ଘରଟା ଦେଖଉଛେଁ ଆପଣମାନକେ ଇ ସାଇଡ୍ କେ ଆସିକରି। ତ ଇଟା ଆମର୍ ଦାଦା ଘରେ ପେନ୍ ଡ୍ରମ୍ ଗୁଟେ ଉପରେ ଏବେ ଲଗେଇଛନ୍, ଉପରୁ ଇଟା ତଲକେ ଯିବା। ଇଟା ଆମର୍ ଘରଟା ଯେନ୍ଟା ଦେଖୁଥିବେ। ଆଉ ଇଆଡ଼ଟା ସନୁ ଘର୍, ଇଆଡ଼କେ ଫେର୍ ତଲକେ ଯାଉଛେଁ। ଇଟା କାମ୍ ଚାଲିଛେ ତଲେ ନେ, ତ ଆପଣମାନକେ ଦେଖାମି ଚାଲୁନ୍। ଆମର୍ ବାବୁମାନେ ସବୁ କାମ୍ କରୁଛନ୍। ତ ଇଟା ଦେଖୁନ୍, ଆମର୍ ଭେନି ମିସ୍ତ୍ରୀ କାମ୍ କରୁଛନ୍ ଇଆଡ଼କେ। ଆଉ ଇଟା ଦେଖୁନ୍, ବାବୁମାନେ, ଇଟା ଚାଲିଛେ ତାକର୍ କାମ୍। ଇଟା ଚାଲିଛେ କାମ୍। ଆମର୍ ବାବୁ ତଲେ ଅଛି, ଏଟା ସୁରଜ ଅଛି, ଆଉ ଏଟା ଆମର୍ ଭଞ୍ଜା ବେଲ୍ ଏଟା କାଢୁଛନ୍ ରପାତି ତଲେ ନେ ସବ୍ କରୁ। କେନ୍ତା ଲାଗୁଛେ ବାବୁମାନେ? ଭଲ୍ ଲାଗୁଛେ। କେବେ କାମ୍ କରିଥିଲ କେଁ? ପୁରା ଗୀତ୍ ଶୁନି ଶୁନି ଦଉଛ। ତ ଦେଖଲେ ଆମର୍ ବାବୁମାନେ କେନ୍ତା କାମ୍ କରୁଛନ୍ ଯେ ପୁରା ଗାନା ବାଜନା ଡିଜେ ଲଗେଇ କରି କିନି ହୋମ୍ ଥିଏଟର ବଜଉଛନ୍ ଆଉ ଗୀତ୍ ଶୁନି ଶୁନି କାମ୍ କରୁଛନ୍। ତ ଇଆଡ଼କେ ଦେଖୁନ୍, ମୋର୍ ଏଟା ଆମର୍ ଭେନେଇ ଇଆଡ଼କେ ମଡ଼ାମଡ଼ି ଚାଲି। ଶାଗ ତୁଲୁଛେଁ ଦେଖ। କାଏଁ ଶାଗ ଯେ କମେଣ୍ଟ କରବ ଏଟା। ଗଛ୍ ଉପରେ ଏଟା ବଇଛେଁ, ଦେଖୁଥିବେ। ବହୁତ ଖରା ହେଇଯାଉଛେ ପୁରା, ନାଇଁ କହନ୍ ନା। କେତେ ନି କେତେ ଖରା। ଦେଖୁନ୍, ଝାଲ୍ ବାହାରି ଯାଇଛେ ମୋର୍। ଏକା ମୁଇଁ ଆସ୍ଲି ଆଉ ଘରେ କିଛି ଶାଗ୍ ତୁନ୍ ନାଇଁ ନା ବଏଲା କି ଏଇଟା ମୁଇଁ ଗଛ୍ କେ ଚଢ଼ଲି ଆର୍ କିନି ଏଇଟା ତୁଲୁଛେଁ ପତର୍ ଦେଖ। କାଏଁ ଶାଗ୍ ତୁଲୁଛ ହୋ? କାଏଁ ଶାଗ୍ ଯେ ନାଇଁ ଜାନେ, କମେଣ୍ଟ କରବେ ନା। ଶାଗ୍ ତୁଲୁଛ, ଶାଗର୍ ନାଁ ନି ଜାନବା। କେଡ଼ିକ୍ ଗଛେ କେଡ଼ିକ୍ ଲୋକ୍ ଦେଖୁନ୍। ଗଛେ ଯେତେ କଅଁଲି କଅଁଲିଟା ଥିଲା ସବୁକେ କିନି ଇଟା ତୁଲି ଦଉଛେଁ ଗୁଟେ ଗୁଟେ କରି, ଆଉ କିନି ବବିକେ ଦଉଛେଁ, ବବି ଛିନୁଛନ୍ ଇଟା ଦେଖୁନ୍। ତୁଲି ଦଉଛ ଯେ, ହେଟାର୍ ଶାଗ୍ ହେବା ତେରି। ରହ, ଅଟକ। ଦେଖୁ ମାଙ୍କଡ଼ ମୁହଁ ଟିକେ। ତମର ବସବାଟା ଦେଖିକିନା ତ ବୁଢ଼ା ବୁଢ଼ାଟା ତୁଲ ଭଲ୍ ଲାଗ୍ସି। କଅଁଲିଟାକେ ଫିକି ଦେମୁ, ବୁଢ଼ାଟାକେ ରାନ୍ଧମୁ। ଭଲ, ଭଲ କଥା କହିଲ। ନୂଆ ପ୍ରକାରର ଶାଗ୍ ରାନ୍ଧମୁ। ଶାଗ୍ କାଣା କାଣା ମିଶାସନ୍ ହୋ? କାଣା କାଣା ମିଶାବ ଯେ ଦେଖ, ବଡ଼ି। ବଡ଼ି ଚିଙ୍ଗୁଡ଼ି ଟିକେ। ଚିଙ୍ଗୁଡ଼ି ନି ମିଶା ହନ୍। ବଡ଼ି, ହେଇଟା ଦେଖ, ବନେ ପିଘଲିଛେ ଦେଖ, ଏଇଟା, ଏଇଟା, ଏଇଟା। ତମେ ବି ହୋ ଡେଙ୍ଗ୍ ଲୋକକେ ଶାଗ୍ ତୁଲି ମଙ୍ଗୁଛ ଯେ। ଖୁବ୍ ଡେଙ୍ଗ୍ ଅଛ ହୋ, ମୋର୍ ନୁ ବି ଅଧିକା ଡେଙ୍ଗ୍ ହବ। ଝାଲ୍ ଦେଲା ବୁଆ। ନାଇଁ, ମାହାଲିଆ ଶାଗ୍ ହେବା ଆରୁ। ବାଲ୍ଟି ଶାଗ୍। ଏଇ, କାଣା ଖେଲୁଛ ରେ? ଏଁ? ଆମର୍ ବେରିଟା, ସୁନି ବେରି। ଆର୍ ଏଇଟା ଓମ୍ ବରା। ଆର୍ ଏଇଟା ସୋମ୍ ବରା। କୁହି ଯାଇଛେ ତାର୍ ଦାଁତ ଟିକେ ଦେଖ। ଦେଖ ତାର୍ ଦାଁତ। ଏବେକା ଇଟା ଆମେ ଘରକେ ଯାଉଛୁଁ ନା, ଶାଗ୍ ତୁନ୍ ଧରିକରି। ଆଉ କିନି ଇଟା ଯେନ୍ଟା ବିଲ୍ଡିଂ ଦେଖୁଥିବ, ଆମର୍ ସେ ଦାଦା ଘର୍ ଯେନ୍ଟା ମୁଇଁ ଉପରକେ ଯାଇଥିଲି ଆଉ ଏବେକା ସୁଟିଂ କରିଛେଁ। ଆଉ ଇଟା ଦେଖୁନ୍, ମୁଇଁ ଇଟା ମୋର୍ ସାମାନ ମାନେ ସବୁ ଇଟା ଅଛେ, ଯେନ୍ଟା କି ପହଁରି ମାନକେ ବିକିନେସି ମୁଇଁ, ମଞ୍ଚୁରିଆନ, ଚାଉମିନ। ତ ସେ ସାମାନ ମାନେ ଇର୍ ପାଖେ ରଖିଛେଁ, ଜାଗା ନାଇଁ ନ। ଆଗରୁ କାଏଁ ତୁନ୍ ରାନ୍ଧିଛ, ବସେଇଛ? ଆଲୁ ଚନା କୁବି। ଇଟା ଆଗରୁ କିନି ବବି ଇଟା ତୁନ୍ ବସେଇ ସାରିଥିଲେ ନା। ତ ଇଟା ଚନା, କୁବି, ପାତଲଘଟା, ଆଲୁ, କାଣା କାଣା ଏଇଟା ସବୁ ମିଶେଇଛନ୍ ଦେଖୁନ୍। ତରକାରୀ। ତରକାରୀ କରିଛନ୍। ଆଜି ପଖାଲ୍ ନାଇଁ କର? ପଖାଲ୍ ନି ତ ତରକାରୀ। ଶାଗ୍ ବି କଲ ଯେ। ଶାଗ ଭଜା ବି ହବ, ତରକାରୀ ବି ହବ। ଭଲ୍ ଲାଗ୍ବା ତାହେଲେ। ଆମର୍ ଟିଭି ଖୁବ୍ ଦିନ ହେଲା ନା ଏଇଟା ଶୁଇଛେ ଦେଖ। ଏଣ୍ଟିନା ଖରାପ ହେଇଯାଇଛେ, ଡବଲ ଟିଭି ଥିଲେ କାଁ କରବ? ଖରା ମାରି ଶୁଇଛେ ଟିଭି। ବାବୁ ମାନେ ନାଇଁ ପଡ଼ନ୍ କିନି, ହେଥିର୍ ଲାଗି। ପୁରା ଗହଦି ଯାଉଛେ, ନାଇଁ କହନା। ଝାଲ୍ ଦେଖୁଛ କିନି? କୁଲର୍ ତଲେ ଟିକେ ରହେସିଁ ବୋଲଛେଁ ଇଟା। ଆମର୍ ଘର୍ ତ ଦେଖୁଛ, ଭଙ୍ଗା ଘରେ ଚକା ଜନ, ସବୁଆଡ଼େ ପୁରା ଫାଟି ଫୁଟା ଯାଇଛେ। ଦେଖ, ଏଇଟା ଦିନର୍ ବାଜିଛେ କିନି, 10 ବାଜିଛେ। ଆର୍ ଘର୍ ତ ଦେଖିଛନ୍, ଫଟା ଟୁଟା ଘର୍। ଯେନ୍ତା ବି ହଉ, ଆର୍ କାଣା କର୍ମା, କୁଲର୍ ହାୱା ଟିକେ ଖାଏସି। ଆଜିର୍ ଭିଡିଓ ଆପଣମାନକେ କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରବେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା କିନି ନାଇଁ ଭୁଲବେ। ଏତ୍କିରେ ରଖୁଛେଁ ମୋର୍ ଭିଡିଓଟା। ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର।